ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ମୋର ଜୁହାର। So welcome back to my mini vlog. So friends, ବହୁତ ଦିନ ପରେ ଆପଣମାନଙ୍କ ଲାଗି ଗୁଟେ ସୁନ୍ଦର ଭ୍ଲଗ୍ଟେ ନେଇକିନା ଆସିଛେଁ। ଆଉ ଆଜି ଅଛି ଶ୍ରାବଣ ମାସର ସେକେଣ୍ଡ ସୋମବାର। ସୋ ଫ୍ରେଣ୍ଡସ୍, ଆମେ ପହଞ୍ଚି ଯାଇଥିଲୁ ମହାଦେବ ବାବାଙ୍କୁ ଦର୍ଶନ କରବାର୍ ଲାଗି ଗୁଟେ ସୁନ୍ଦର ପ୍ଲେସ୍କେ, ଯାହାର ନାଁ ହଉଛେ କଳାହାଣ୍ଡିର ଗୁର୍ଜିମୁଣ୍ଡା। ପ୍ରାୟ ଲୋକ୍ ତ ଇ ଜାଗାକେ ଜାନିଥିବେ, ବଟ୍ ମୁଇଁ ଫାର୍ଷ୍ଟ ଟାଇମ୍ ଇ ଜାଗାକେ ଭିଜିଟ୍ କରୁଛେଁ। ଆଉ ଆପଣମାନେ ଦେଖିପାରୁଥିବେ ମୋର ହାଲତ କାଣା ଏ ଯେ। ଇ ମନ୍ଦିରଟା ଯୋଗମାୟା ଶକ୍ତିପୀଠର ଲାଗି ବହୁତ ଫେମସ୍, ଆଉ ତାର୍ ସାଙ୍ଗେ ସାଙ୍ଗେ ଗୁଟେ ଦେବ୍ କେଭ୍ ବି ଅଛେ, ଯେନ୍ଟା କି ଦେବ ଗୁମ୍ଫା ବି କହେସନ୍। ସୋ ଗାଇସ୍, ଫାର୍ଷ୍ଟ ଆମେ ଦେବ ଗୁମ୍ଫାକେ ଯିମା, ଆଉ ସେନର୍ ଶିବଲିଙ୍ଗକେ ଆପଣମାନକେ ମୁଇଁ ଦର୍ଶନ କରାମି ଏବେ। ଆମର୍ ଓଡ଼ିଶାରେ ଆପଣମାନେ ଏଡ଼ି ବଡ଼ ଶିବଲିଙ୍ଗ କେନ ବି ଦେଖି ନାଇଥିବେ, ବଟ୍ ଆଜି ମୁଇଁ ଆପଣମାନକେ ଦେଖାମି ଆମର୍ କଳାହାଣ୍ଡି ଗୁର୍ଜିମୁଣ୍ଡାର ଶିବଲିଙ୍ଗ। ଶିବଲିଙ୍ଗର ଏତେ ବଡ଼ ଆକୃତି ଦେଖିକରି ଆପଣମାନେ ପୁରା ଶକ୍ ହେଇଯିବେ। ପ୍ରାୟ 13 ଫିଟ୍ର ଶିବଲିଙ୍ଗ ଅଛନ୍, ଯେନ୍ଟା କି ଆପଣମାନେ ଦେଖିପାରୁଥିବେ। ଆଉ ସିରିୟସଲି, ଇ ଜାଗାକେ ଥରେ ଗଲେ ବିଲକୁଲ ବି ଆସବାର୍ ଲାଗି ଇଚ୍ଛା ନି ଲାଗେ, ମାନେ ଏତେ ସୁନ୍ଦର ପଜିଟିଭ ଭାଇବ୍ ଆଏସି ନା, କହଲେ ନାଇଁ ସରେ। ତାପରେ ଆମେ ବହୁତ ସୁନ୍ଦର ପୂଜାପୂଜି କରିକିନା ଭୋଲେ ବାବାର ବି ଦର୍ଶନ ବହୁତ ବଢ଼ିଆ ସେ କଲୁ। ଦେନ୍ ନେକ୍ସଟ ଯିମା ଯୋଗମାୟା ଶକ୍ତିପୀଠ ମନ୍ଦିର। ସେ ଭିଡିଓଟା ଦେଖବାର୍ ଲାଗି ହେଲେ ଆପଣମାନଙ୍କୁ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାର୍ ଲାଗି ପଡ଼ବା। ସୋ ଫ୍ରେଣ୍ଡସ୍, ଆଜିର୍ ଲାଗି ଭିଡିଓଟା ଏତ୍କିରେ ରହେଲା। ନେକ୍ସଟ ଭିଡିଓରେ ଆଉ କିଛି ନୂଆ ଦେଖାମି।